ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରି ଦେଖୁନ୍ ମହତ୍ ଖବର। ଆପଣମାନେ ବହୁତଟେ ବିହା ବାରାତ୍ ଦେଖିଥିବେ, ଯାଇଥିବେ ଭିଲ୍। ବାରାତରେ ଟିକେ ଟିକେ ପକେଇକରି ନାଚଲେ, ଆହା, କେତେ ସୁଖ ଲାଗେ। କିନ୍ତୁ ମାନବର ସାଧାରଣ ମନୋବିଜ୍ଞାନ ରହିଛେ, ଆପଣ ନିଜେ ଯଦି ନାଚବେ, ଗାଇବେ କି ବଜାବେ, ବହୁତ ଭଲ୍ ଲାଗେ। କିନ୍ତୁ ଯଦି ଆପଣ ରାତିର ଖାନା ଖାଇକରି ଶୋଇବା ଲାଗି ଯାଉଥିବେ, ଆଉ ହଠାତ୍ କାନ ଫାଡୁ ଡିଜେ, ଢୋଲ, ନିଶାନା ଆଦି ବାଜି ବସଲା ବେଲେ କେତେ ପୁରଖାକେ ଆପଣ ସାରିଦେବେ ଜାନିଥିବେ। ଗତ ଦିନେ ବରଗଡ଼ରେ ଏହି ଅସୁବିଧାକେ ଧ୍ୟାନରେ ରଖିକରି ରାତି 10 ବଜେ ପରେ ଡିଜେ ବଜାବାର ବନ୍ଦ କରି ଦିଆଗଲା। କିନ୍ତୁ ବରପାଲିରେ 10 କାଣା, 11 କାଣା କି 12 ବଜେ ରାତି ହଉ, ଅରହର ଚାଲିଛେ କାନ ଫାଡୁ ଡିଜେ ବାଜାନା, ଯାହା ଅତି ଅପ୍ରିୟ ଲାଗୁଛେ। ପ୍ରଶାସନକେ ଅନୁରୋଧ ଯେ ଇଆଡ଼େ ଧ୍ୟାନ ଦେବେ। ଧନ୍ୟବାଦ, ଜୁହାର।